ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ରାନ୍ଧି ବାଢ଼ି ସାଇନି, ଆଉ ଲାଇନ୍ ପଲେଇଗଲା ବୋଲେ ମୁଇଁ କାଁ କରମି ବଇନି, ଆଉ ବାରିଆଡ଼େ ଇଟା ପଲେଇ ଆସ୍ନି। ଆଉ ରାନ୍ଧି ବାଢ଼ି ସାରିଲେ କାଁ କରବେ ହେଲେ, ଟିକେ ବୁଲଲେ ଭଲ୍ ଲାଗ୍ସି। ଆଉ ଏତେ ଖରା କରୁଛେ ଯେ ତ ନି କହୁନ, ବହୁତ ଖରା କରୁଛେ। ଆଉ ବହୁତ ବି ଗରମ ଲାଗୁଛେ। ଆଉ ଆମର୍ କେନାଲର୍ ପାଏନ୍ ତ ଅଁଟିଗଲା ଯେ ଆଉ ନି କହୁନ, ବହୁତ ଗରମ ଲାଗୁଛେ, ନେଲେ ଟିକେ ଟିକେ ଥଣ୍ଡା ଲାଗ୍ସି। ଆଉ ପୁରା ଘରେ ରହି ନି ହେବାର୍ ଲାଇନ୍ ପଲାଲେ ବି। ହେଥିର୍ ଲାଗି ଇଟା ଗଛ୍ ଟେ ଅଛେ, ଗୁଟେ କୁସମ୍ ଗଛ୍, ଗୁଟେ ବରଗଛ୍ ଟେ ଅଛେ କି ବହୁତ ଭଲ୍ ଲାଗ୍ସି ବାରିଆଡ଼େ ଆସ୍ଲେ। ଏଇଟା ଛୁଆମାନେ କ୍ରିକେଟ୍ ଖେଲୁଛନ୍। ଇନ ସବୁବେଲେ ସକାଲୁ ବି କ୍ରିକେଟ୍ ଖେଲସନ୍ ଆଉ ଇଭିନିଂ ଟାଇମ୍ରେ ବି କ୍ରିକେଟ୍ ଖେଲସନ୍। ଆଉ ଇଟା ହଉଛେ ଆମର୍ ପଡ଼ା ବାରିଆର। ଆଉ ଇଭିନିଂ ଟାଇମ୍ରେ ବହୁତ ଭଲ୍ ଲାଗୁସି। ଘରେ ତ କେହି ନାଇନ। ମୋର୍ ଶାଶୁ ମା ଯାଇଛନ୍ ବୁଲି, ଆଉ ତାପନେ ଯାଇଛନ୍ ଡ୍ୟୁଟି, ରାତିର୍ 8 ବଜେ ଆସ୍ବେ। ଆଉ ଆମର୍ ଘରେ ତ ଚାର୍ ଜଣ୍, ବାପା, ମା, ମୋର୍ ସ୍ୱାମୀ ଆଉ ମୁଇଁ। ଇଟା ମୁଇଁ ଗୁଟେ ଜାଗାରେ ବସିଛେଁ, ଦେଖୁନ୍ କେନ୍ତା ଜାଗା ଯେ ଗୁଟେ। ଆଉ ଆମର୍ ଘରେ ଚାର୍ ଜଣ୍, ମୋର୍ ସ୍ୱାମୀ, ବାପା, ମା, ଆଉ କେହି ନାଇନ। ଆଉ ମୋର୍ ନଣନ୍ଦଟେ ଥିଲେ ଯେ ମ୍ୟାରେଜ୍ କଲେନ, ଆଉ ତାହାକେ ବାବୁଟେ ହେଲେନ, ମୋର୍ ଭଞ୍ଜା ଯେନ୍ଟା। ଆଉ ଇଟା ହଉଛେ ଆମର୍ ଘର୍, ଦେଖୁନ୍, ଛୋଟ୍ ଘର୍।